ଇଟା ମୁଇଁ 4 ହେକ୍ଟର ଜାଗାରେ ଆମ୍ବ ବଗିଚା କରିଛେଁ ଏବଂ ଇଟା ଆମର୍ ଉଦ୍ୟାନ ବିଭାଗ ସମ୍ବଲପୁର ତାଙ୍କର୍ ଜରିଆରେ କରିଛେଁ। ଆଉ ଇତେ 4 ଏକରରେ, ଏ ଆମର୍ ଯେନ୍ 4 ହେକ୍ଟର ଜାଗାରେ ମୁଇଁ 1000 ଆମ୍ବ ଗଛ ଦେଇଛେଁ ଆଉ ବିଭିନ୍ନ ପ୍ରକାରର ଆମ୍ବ ଗଛ ଯୋଗେଇଛେଁ। ଦଶରୀ ଯୋଗେଇଛେଁ, ଲେଙ୍ଗଡ଼ା ଯୋଗେଇଛେଁ, ବାଇଗନପଲ୍ଲୀ ଯୋଗେଇଛେଁ ଏବଂ ଆମର୍ ଗୁଲାବ ଖାସ୍ ଯେନ୍ଟା କହୁଛନ୍ ସେଟା ଯୋଗେଇଛେଁ, କଞ୍ଚା ଆମ୍ବ ବି କିଛି ଯୋଗେଇଛେଁ। ତାପରେ ଆଲଫାନ୍ସୋ ବି କିଛି ଅଛେ, ମଲ୍ଲିକା ଅଛେ, ଆମ୍ରପଲ୍ଲୀ ଅଛେ। ମୁଇଁ ଗଛ ଗୁଡ଼ାକ ଆମର୍ ଉଦ୍ୟାନ ବିଭାଗ ନୁ ଆନିଛେଁ। ଆଉ ଇଟାକେ ମୁଇଁ ଗାତ କୁଡ଼ିଛେଁ ମୁଇଁ 3 ବାଇ 3 ଫୁଟ୍‌ର, ଆଉ ଏଥିରେ ମାନେ ଗୋବର ଖତ ଆଉ ଏଇଟା ଦେଇଛେଁ। ଆଉ ଆମର୍ ଡିଷ୍ଟାନ୍ସ ହଉଛେ 16 ଫୁଟ୍ ବାଇ 16 ଫୁଟ୍‌ରେ ସବୁ ଗଛ ଯୋଗେଇଛେଁ। ଆଉ ଆମର୍ ଇଠି ପାଣି ସୁବିଧାଟା ମୁଇଁ ଡ୍ରିପ୍ ଇରିଗେସନ୍ କରିଛେଁ। ଆଉ ଇଟା ହଉଛେ, ଇଟା 4 ବର୍ଷ ହଉଛେ। ଇଟା ଲଗାବାର 2 ବର୍ଷର ପରେ ପହେଲା ବଉଲଟାକେ ଖୁଟିଦେଲି। ତୃତୀୟ ବର୍ଷରେ ମୁଇଁ କାଣା ଲକ୍ଷେ ପାଖାପାଖି ଲାଭ ପାଇଥିଲି। ଏ ବର୍ଷ ଏଇ 2024ରେ ମୁଇଁ 20 କୁଇଣ୍ଟାଲ ପ୍ଲସ୍ ବିକଲିନ। ଆଉ ବି ବହୁତ ଫଲିଛେ, ଯେନ୍ଟା କି 50 କୁଇଣ୍ଟାଲ ପାର ହେବା ବୋଲି ମୋର୍ ଆଶା ଅଛେ। ଆମର୍ ଇ ମାଟିର୍ ଲାଗି ତ ଏଟା ହୃଷ୍ଟପୁଷ୍ଟ ହେଇକରି ଭଲ୍ ବଢ଼ଲା। ଖାଲି ଆମର୍ ଯେନ୍ ଡିଆଁ ଡୁଇଁ ଲାଗଲେ ଚୁନ ଚୁନା ଟିକେ ଦେଲି ଆଉ କ୍ଲୋରୋପିଆରିଫସ୍ ଗୁଣ୍ଡ ଆଉ ଗେମାସିନ୍ ଟିକେ ପ୍ରୟୋଗ କରିଛେଁ ବୁନେ, ଆଉ ବାକି ଗଛରେ କିଛି କୌଣସି ଆଜ୍ ଯାକ ମୁଇଁ ପ୍ରୟୋଗ ନୁହେଁ କରେ। ଇ ବର୍ଷ ମୁଇଁ ସବୁ ଫଲ ଯେତେବେଲେ ସରିଯିବା, ଇ ଗଛ ଗୁଡ଼ାକ ସବୁ ପ୍ରୁନିଂ କରମି ଏବଂ ନୂଆ ଚାରା ଆସଲେ ଏଇଠି ଆଉ ଟିକେ ବେଶୀ ଫଲବା ବୋଲି ମୋର୍ ଆଶା ଅଛେ। ମୋର୍ ଇ ଯାହା ଆମ୍ବ ଅଛେ, ଆମର୍ ଗାଁର ଯେତେ କୁଚିଆ ମାନେ ଆଉଛନ୍, ତାହାକୁ ମୁଇଁ 40 ଟଙ୍କାରେ ଦଉଛେଁ ଏବଂ ମୁଇଁ ଇଟାକେ ଆମର୍ ଗୋବିନ୍ଦତୁଲା, ସମ୍ବଲପୁର ଗୋବିନ୍ଦତୁଲା ନେ ବିକ୍ରି କରିଛେଁ ଏବଂ ଭୂଷଣ ନିକେ ନେଇଛେଁ। ଭୂଷଣରେ ବହୁତ ଭଲ୍ ଭାବରେ ବିକ୍ରି ହଉଛେ। ଆଉ ଇଟା ମୁଇଁ 20 କୁଇଣ୍ଟାଲରୁ ଉର୍ଦ୍ଧ୍ୱ ବିକଲିନ, ଆଉ 30 କୁଇଣ୍ଟାଲ ବାହାରବା ବୋଲି ମୋର୍ ଆଶା ଅଛେ। ମୋର୍ ଇ ଫାର୍ମରେ ଚାର୍ ଜଣ ସବୁବେଲେ ଲେଡ଼ିଜ୍ ଲେବର ମାନେ କାମ କରଛନ୍ ଏବଂ ମୋର୍ ପରିବାର ପୋଷଣ ହେବାର ସହିତ ତାଙ୍କର ବି ପରିବାର ପୋଷଣ ହେଇଯାଉଛେ। ଆଉ ଏଇଠୁ ନେଇକରି ସେମାନେ ବିକ୍ରି ବି କରଛନ୍ ଆଉ କିଛି ବହୁତ ଲାଭବାନ ପାଉଛନ୍। ଇଟା ସେମାନଙ୍କୁ 5 ମାସ ଲାଗି ମୁଇଁ ପୁରା ପରମାନେଣ୍ଟ ରଖିଦେଇଛେଁ। ଆମର୍ ଇଟା ସବୁ ଯାହା ଲାଗିଛେ MGNREGS ଥ୍ରୁରୁ କରିଛେଁ। ଆଉ ମୋର୍ ବେଶୀ ବିଶେଷ କିଛି ଖର୍ଚ୍ଚ ନାଇଁ ଲାଗେ। ମୋର୍ ହାତୁ ଯଦି ଲାଗିଥିବା ହେଲେ 50,000 ଭିତରେ ଖର୍ଚ୍ଚା ଲାଗିଛେ। ଆଉ ଆମର୍ ଇଥିର୍ ଲାଗି ଆମର୍ FEO Sanatan Pali ଯେନ୍ ଅଛନ୍, ସବୁଜ ସନାତନପାଲି, ସେମାନଙ୍କର ବି ବହୁତ ଅବଦାନ ରହିଛେ ଏବଂ ସେମାନେ ଆମର୍ ମାର୍କେଟିଂ ଲାଗି ବି ବହୁତ ସୁବିଧା କରିଛନ୍। ମୁଇଁ ଇଟା ଯେନ୍ ବିକ୍ରି ବଟା କରୁଛେଁ, ମୋର୍ ବି ବିକ୍ରି ବଟା କରବାର୍ ଦ୍ୱାରା ମୋର୍ ବି ସୁବିଧା ହଉଛେ ଏବଂ ଆମର୍ FEO ମାଧ୍ୟମରେ ଯେନ୍ ବିକ୍ରି ବଟା ବି କରୁଛେଁ, ମତେ ବହୁତ ସୁବିଧା ହଉଛେ। ମୋର୍ ଇ ଆମ୍ବ ବଗିଚାକେ ଦେଖବାର୍ ଲାଗି ଆମର୍ ଆଖର୍ ପାଖର୍ ଯେତେ ଚାଷୀ ଅଛନ୍, କି କରି ସେମାନେ ବି ଆଗ୍ରହିତ ହଉଛନ୍ ଯେ ଆମ୍ବ ବଗିଚା ଏନ୍ତା କଲେ ବି ଭଲ୍ ହେବା ବୋଲିକରି। ମୋର୍ ଇ 4 ହେକ୍ଟର ଜାଗାରେ ମୁଇଁ ଲକ୍ଷେରୁ ଉର୍ଦ୍ଧ୍ୱ ହେଲାନ ଟଙ୍କା ହେବା ବିକ୍ରି ବଟା କଲିନ, ଆଉ 1.5-2 ଲକ୍ଷ ଟଙ୍କା ବିକମି ବୋଲି ମୋର୍ ଆଶା ଅଛେ।